ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ମା ମାଣିକେଶ୍ୱରୀ। ଆଜି ଆମେ ଆସିଛୁଁ ରାୟଗଡ଼ାର ପ୍ରସିଦ୍ଧ ମନ୍ଦିର ମାଝି ଗୌରୀ ଟେମ୍ପୁଲ, ଯେନ୍ଟା କି ପ୍ରସିଦ୍ଧ ରାଜା ଏବଂ ତାଙ୍କର ପରିବାର ସ୍ଥାପନା କରିଥିଲେ। ଏବେ ଆମେ ମନ୍ଦିର ଭିତରକେ ଏଣ୍ଟ୍ରି କରୁଛୁଁ। ପୂଜା ସାମାନ ଯେନ୍ଟା ବି ଘିନବେ ବୋଇଲେ କମ୍ ରେଟ୍ରେ ମିଲୁଛେ। ଆସିକରି ଆମକେ ବହୁତ ଭଲ ଲାଗଲା, ବହୁତ ଶାନ୍ତି ଅଛେ ଏରିଆ। ଯାହା ବି ଆପଣ ମନରେ ଭାବିଛନ୍, ମାନସିକ ରଖୁଛନ୍ ବୋଇଲେ ଇ ଗଛରେ ଏକା ମାନସିକ ରଖୁଛନ୍। ମନ୍ଦିରରେ ଟିକେ ସୁଟିଂ କରବା ପାଇଁ ମନା ଅଛେ, ହେଥିଲାଗି ଆମେ ସୁଟିଂ ନାଇଁ କରବା। ଇ ମନ୍ଦିରକେ ଆସବା ଲାଗି ମୋର୍ ମିସେସ୍ ଆଉ ମୋର୍ ଭାଞ୍ଜା ଆଉ ମୋର୍ ବହୁତ ଇଚ୍ଛା ଥିଲା, ଆଉ ଆମେ ଆସଲୁ, ଆମେ ବହୁତ ଖୁସିରେ ଅଛୁଁ। ବେଶୀ ବେଶୀ ଦୂରୁ ଲୋକମାନେ ଆସୁଛନ୍ ଦର୍ଶନ କରବାର୍ ଲାଗି ଇ ମନ୍ଦିରକେ। ଆପଣ ଇ ମନ୍ଦିରକେ ଆଉଛନ୍ ବୋଇଲେ ଇ ଗଛରେ ଧାଗା ଆଉ ଚୁଡ଼ି ବାନ୍ଧବାଟା ନାଇଁ ଭୁଲବେ, ଇନ ମାନସିକ ପୁରା ହଉଛେ। ମୁଇଁ ଇ ଏରିଆର ସମସ୍ତଙ୍କଠୁ ଶୁଣବାକେ ପାଇଲି, ଯାହା ବି ମାନସିକ କରୁଛନ୍ ବୋଇଲେ ଏଠି ପୁରା ହଉଛେ। ଆପଣ ମନରେ ଯାହା ବି ଅଛେ, କିଛି ଯଦି ମାନସିକ ରଖୁଛନ୍ ବୋଇଲେ ଇ ଗଛରେ ଧାଗା ବାନ୍ଧଲା ପରେ ଇ ପାଖେ ରହେବାଟା ନାଇଁ ସେନା, ଡାଇରେକ୍ଟ ପଲେଇବାର କି ଆଉ ଦେଖବାଟା ନାଇଁ ସେନା, ଉଲ୍ଟିବାଟା ନାଇଁ ସେ। ଆପଣକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବୋଇଲେ like, comment, share and subscribe କରବାଟା ନାଇଁ ଭୁଲବେ। ଆଗକେ ଆଉ ଭଲ୍ ଭଲ୍ ଭିଡ଼ିଓ ଆସବାକେ ଯାଉଛେ।